ଯେନେ ପାରୁଛେ ମନକେ ଟିକେ ପାର୍ କରିଦଉଛନ୍ ଏଇଟା। ଦେଖୁତେ ପାରୁଛନ୍ ବର୍ଷାରେ ଏଇଟା। ବ୍ରିଜରେ ବି ଯିବାଟା ମୁସ୍କିଲ ହେଲାନ ତ, ହେତ୍କି ଡର ଲାଗଲାନ। ହଁ, ପେନ୍ ଟିକେ ଉଛଲବାକେ ଟିକେ ଟିକେ ରହଲାନ। ଆରେ ମା, ଆମ ନାନୀକେ ଗୋ। ହୋ, ଏମାନକେ ଧରିଥିବ, ଏମାନକେ ଧରବ ହୋ। ତ ଗାଇସ୍, ଏବେ ଆମେ ଏମାନକୁ ଲହକେଇ ଦେବା ଝର୍ଣ୍ଣାମାଲ କଛାରରେ, ଯେନ୍ଟା କି ନଦୀରୁ, ଘୋଡ଼ାଘାଟରୁ ଓଭରଟେକ୍ ହେଇକରି ପେନ୍ ଯେନ୍ଟା କି ଇଆଡ଼େ ପଳେଇ ଆସିଛେ ଆମର କଛାରକେ, ଯେନ୍ଟା ଲାଗିଛେ ଆମର ଦେଓଧରା ଲାଗି କରି ଯେନ୍ଟା ରାସ୍ତା ଅଛେ, ସେ ରାସ୍ତାରେ ଏମାନକୁ ପାର କରିଦେବା ଏବେ। ଦେଖୁଥିବ ଗାଇସ୍। ତ ଗାଇସ୍, ଆମେ ପଳେଇ ଆସିଲୁ ଏବେ ବ୍ରିଜକେ। ତ ଚାଲ ଗାଇସ୍, ଦେଖୁଥିବ, ଆମେ ପଳେଇ ଆସିଲୁ ଏବେ ଦୁଇ ଭାଇ ବ୍ରିଜ ପାଖକେ। ତ ବ୍ରିଜରେ ନଦୀରେ ଦେଖବାର୍ ଲାଗି ବି ଲୋକ୍, ବହୁତ ଲୋକ୍, ଯେନ୍ଟା କି ଝର୍ଣ୍ଣାମାଲ ଲାଗି କରି ରହିଛେ ସିଆଡ଼େ। ତ ସଭେ ଆସିଛନ୍ ଦେଖି। ତ ଯେତେବେଳେ ବର୍ଷା ହେଇଛେ, ସଭେ ପିଲା ଛୁଆ ଏବଂ ସଭେ ଦେଖବାର୍ ଲୋକକେ ବି ବହୁତ ଗୁଟେ ଉତ୍ସବ ଭଳିଆ ଲାଗୁଛେ। ଯେହେତୁ ଫାର୍ଷ୍ଟ ଟାଇମ୍ ଇଟା ଯାଉଛେ ବନ୍ୟା ବାତ୍ୟାରେ ନଦୀ। ଆମେ ବ୍ରିଜ ପଖାପାଖି ପହଞ୍ଚି ଗଲୁ, ଯେନ୍ଟା କି ଇଟା ଲାଗି କରି ରହିଛେ। ସାଇଡରେ ଯେତେ ପାଏନ୍ ଯାଉଛେ ଦେଖୁଥିବ ଗାଇସ୍, ଇଟା ଦେଖନ୍, ଇଟା ଯେନ୍ ପ୍ରକାର ନେ ଯାଉଛେ ଯେ ତ ମହାନ ମୁସ୍କିଲ ହେ। ତ ଭିଡିଓକେ ଲାଗି କରି ରହନ୍, ଦେଖନ୍ ଆମେ ପାଖକେ ପହଞ୍ଚମା। ଆମେ ବ୍ରିଜ ସାମନା ସାମନି ତ ପହଞ୍ଚି ଗଲୁ ନା। ତ ଆମକୁ ଡର ଲାଗୁଛେ ଯେ ଯେହେତୁ ଇଆଡ଼େ ଆରୁ ବହୁତ ପାଣି ପଲେଇ ଆସଲେ ଆମେ କେନ୍ତା କରି ଆମେ ଘରକେ ଯିମୁ ବୋଲି କରି ଆମକେ ବି ଡର ଲାଗୁଛେ। ତ ଦେଖବାରଟା ଗୁଟେ ବି ବହୁତ ଖୁଶ ଲାଗୁଛେ। ନଦୀକେ ଯେହେତୁ ପାଏନ୍ ଯେତେବେଳେ ବର୍ଷା ଆସୁଛେ ଯେ ଦେଖବାର୍ ଲାଗି ବି ଭଲ୍ ଲାଗୁଛେ। ତ ଗାଇସ୍, ଆମେ ବ୍ରିଜ ପଖାପଖି ପହଞ୍ଚି ଗଲୁ ନା। ଦେଖନ୍ ତ ବ୍ରିଜରେ କେତେ ପାଏନ୍ ଯାଉଛେ ଦେଖୁଥିବ, ଆଉ ସିଆଡ଼େ କେତେ ଲୋକ୍ ଖାଲି ଦେଖୁଛନ୍ ସିଆଡ଼ରୁ। ତ ଦେଖନ୍ ଗାଇସ୍। ବୋଲଛେ ଯେ ଦାଦା ଡରି ମରୁଛେ, ନି ଯାଉନା ବୋଲଛେ ଦାଦା। ଦାଦା ବୋଲଛେ ଡର ଲାଗୁଛେ, ଭସଲି ଯିବା ବ୍ରିଜ, ଦୁଇ ଭାଇ ପାର ପି ଯିମୁ ବୋଲିଛେ। ତ ଏ କଥା ବି ସତ୍ ହେ। ତ ଦାଦାର କଥା ଶୁନି କରି ମୋକେ ବି ଡର ଲାଗଲା ନା, ନି ଯାଉ ବୋଲଛେ ମୁଇଁ ତେନେ ପାର। ତ ଗାଇସ୍, ଦେଖୁଥିବ ଯେନ୍ ପ୍ରକାର ପାଏନ୍ ଯାଉଛେ ଯେ ମହାନ ମୁସ୍କିଲ ହେ। ତ ସିଆଡ଼େ ଝର୍ଣ୍ଣାମାଲ ଲୋକ୍ ଆସିକରି ଫୁଲ୍ ଅଛନ୍, ପୁରା ଦେଖୁଛନ୍ ଆଡ଼େ। ତ ପାଏନ୍ ଯେନ୍ ପ୍ରକାର ଯାଉଛେ ଯେ ଆମର୍ ବ୍ରିଜକେ ଉଛଲବାକେ ବି ଟିକେ ଟିକେ ବଞ୍ଚଲା ନା। ତ ଇଆଡ଼େ ଅଛେ ଆମର୍ ଦେଓଧରା, ଦେଓଧରାକେ ବି ପାଏନ୍ ଲାଗବାର ସମ୍ଭାବନା ଅଛେ ତରା ତରା। ତ ଗାଇସ୍, ତ ଦେଖୁଥିବ ଯେନ୍ ପ୍ରକାର ନେ ବର୍ଷା ପାଣି ଆସିଛେ ଯେ ଇଆଡ଼େ ଦେଖୁଥିବ, ଏଟା ହେଲା ଘୋଡ଼ାଘାଟ ବ୍ରିଜ। ଏ ବର୍ଷ ପହଲା କରି ବନିଛେ ଆଉ ପହଲା ଏ ବର୍ଷ ଲୋକ୍ ଆନା ଜାନା କରୁଛନ୍। ତ ଦେଖୁନ୍ ଗାଇସ୍, ଯେନ୍ ପ୍ରକାର ନେ ଏଟା ପାଏନ୍ ଆସିଛେ ଯେ ତ ମହାନ ମୁସ୍କିଲ ହେ। ତ ଆମେ ଇନୁ ଦେଖା ଦେଖି କଲୁ ଆଗକେ, ଆମେ ଏବେ ଯିମା। ତ ଇନୁ ଗୁଟେ ଆମେ ଆର୍ ଫେର୍ ଲହକମା, ଯେନ୍ଟା କି ରୋଡକେ ଉଛଲି କରି ପାଣି ଯାଉଛେ, ସେନ ଲହକି କରି ଯିମା ଏବେ ଗାଇସ୍। ତ ଚାଲ, ତାପରେ ଦେଖଲା ପରେ ଆମେ ଦେଖମୁ ଆମର୍ ଖେତ୍, ଯେନ୍ଟା କି ଖଣ୍ଡା ଧୁଆ ଖେତ୍ ବୋଲସନ୍, ସେ ଜାଗାରେ ବି ଲହକି କରି ଯିବାକେ ପଡୁଛେ। ଲୋକ୍ କହୁଛନ୍ ନାଇଁ ଅଟେକ୍ ପାଏନ୍ ଯାଉଛେ, ତ ଆମେ କେନ୍ତା କରମୁ କହେସୁ। ତ ଗାଇସ୍, ଦେଖୁଥିବ ଆମେ ପହଞ୍ଚି ଗଲୁ ଖେତ୍। ଦେଖୁଥିବ, ଏଟା ହେଲା ନଦୀର ପାଏନ୍, ଯେନ୍ଟା କି ପଲେଇ ଆସିଛେ ଆମର୍ ଦେଓଧରାକେ। ଆମେ ଯାଇଥିଲୁ ଏଟା ଘୋଡ଼ାଘାଟ ନଏଦ୍କେ ଦେଖି। ତ ଦେଖୁଥିବ ଯେ ନଜାରାରେ ପାଏନ୍ ଯାଉଛେ ଯେ ମହାନ ମୁସ୍କିଲ। ଏଟା ଯେତେ ଆମେ ଅଛୁ ସବୁ ଘୋଡ଼ାଘାଟକେ ଯାଇଥିଲୁ ଦେଖି। ତ ଏଇଟା ହେଲା ଆମର କ୍ରିକେଟ ଫିଲ୍ଡ। କ୍ରିକେଟ ଫିଲ୍ଡନେ ଦେଖୁଥିବ ଯେନ୍ ପ୍ରକାରରେ ପାଏନ୍ ଅଛି ଯେ ମହାନ ମୁସ୍କିଲ। ଏଇଟା ଅଟବାକେ ନାଇଁ ଯେ ଭିଡ଼। ଆମେ ସେନେ ସେନେ ଟାଇମ୍ ପାସ୍ କରୁଥିଲୁ ଇନ। ତ ଗାଇସ୍, ଦେଖୁଥିବ ଏଛନ୍ ଆମେ ଦେଖାମୁ ଆମର ଖେତ୍କେ। ତ ଏଇଟା ହେଲା ନଦୀର ପାଏନ୍, ଯେନ୍ ପ୍ରକାର ନେ ଆସୁଛେ ଯେ ମହାନ ମୁସ୍କିଲ। ଆମର ଖେତ୍ ଖେତା ସବୁ ହିର୍ ପାର୍କେ ଫାଡ଼ି ଫାଡ଼ା କରି ଚିରି ଫାଡ଼ି ବି ଦେଇଥିବା ନେ। ମୋକେ ତ ବହୁତ ଦୁଃଖ ଲାଗ୍ସି କି ଆମର ଖେତ୍କେ ଧାନ ଯେହେତୁ ଭଲ୍ ଥିଲା, ଆରୁ ଏବେ ଦେଖୁଥିବ ଯେ ଏଇଟା ପୁରା ଯେନ୍ ପ୍ରକାର ସେ ଧାନ ଆରୁ ନେଇ ଥିବା ନେ ବାକି ଲାଗୁଛେ, କୁଡ଼ି କୁଡ଼ା କରି ନେଇ ଯିବା ନେ ବାକି ଲାଗୁଛେ। ତ ଗାଇସ୍, ଏଇଟା ଆମର ସେ ହିର୍ ପେର୍ ଆରୁ ନେଇ ନା, ପୁରା ଉଛଲି କରି ଯୁଛେ, ଫାଡ଼ି ଫଡ଼ା ଦି କରି ପଲଉଛେ। ତ ଆମେ କେନ୍ତା କରି ଲହକି କରି ଯିମୁ ଯେ ଏଛନ୍ ମହାନ ମୁସ୍କିଲ ଅଛେ। ତ ଆମେ ଅଛୁ ଏନେ ପାର୍ଟି, ଆମେ ଯିବୁ ଅଛୁ ତେନେ ପାର୍ ଯିମୁ ଏବେ। ସାବୁନ ମଙ୍ଗି ହେ। ତ ଦେଖୁଥିବ, ଏଇଟା ହେଲା ଆମର ଖେତ୍। ଏଇଟା ହେଲା ଆମର ଖଣ୍ଡା ଧୁଆ ଡୁଲି। ଇଟା ହେଲା ଆମର କଣାଧୁଆ ଡଲିନେ ଯେନ୍ ପ୍ରକାର ପାଏନ୍ ଯାଉଛେ ଯେ ଆମେ ଅଛୁ ଏନେ ପାର୍ତି, ଦେଧରାର ଲୋକ୍ ଅଛନ୍ ତେନେ ପାର୍ନେ। ସେଟା ଦେଖୁଥିବ ଦେଧରାର ଲୋକ୍। ମୋର୍ ଦାଦା ଛତାକେ ଧରିଛେ ଆରୁ ତେନେ ପାର୍କେ ଯୋଉ ଯୋଉ ବୋଲୁଛେ, ମୁଇଁ ଡର ଲାଗୁଛେ ବୋଲୁଛେ ମୁଇଁ। ଡର ଲାଗୁଛେ। ମୋର୍ ସାଙ୍ଗ ଗୁଟେ ତକ୍ ପଲେଇ ଗଲାନେ। ଏ ଚାଲ, ସବେ ହାତ ଧରା ଧରି କରି ପଲାମୁ, ଚାଲ। ଏ ଗୋଟେ ଲୋକ୍ ରାହୁଲକେ ଧର ରେ, ଖିଡ଼କିଟେ। ତ ଦେଖୁଥିବ, ଏଟା ଯେତେ ଗଛ ଖୁଟକେ ଆନିକରି ଆମର୍ ଡୁଲି ଉପରେ ଉବଲେ ଦିଛେ ଏଟା। ତ ଗାଇସ୍, ଦେଖୁଥିବ, ଏମାନେ ବି ତିନ୍ ଜଣ ରହିଯାଇଥିଲେ। ତ ଏମାନକେ ଚାଲ ଯୋ ବୋଲାକେ ମାନେ ପଛେ ଯିମୁ ନା ବୋଇଲେ। ତ ମାନେ ତିନ୍ ଜଣ ଏବେ ଲଙ୍କୁଛନ୍। ତ ଆମେ ତ କେନ୍ତା କରି ରୋଭ ରାଭ ଝପା ଝପି ହେଇକରି ପଲେଇ ଆସ୍ଲୁ ତେନେ ପାର୍କେ। ତ ଏମାନେ ତିନ୍ ଜଣ ଅଛନ୍ ତ ଆସୁଛନ୍ ଏବେ। ଆସ୍ଲା ପରେ ଦେଖିଦେଲୁ ଯେ ଏବାର ସଭେ ଲୋକ୍ ଅଛନ୍ ଇଟା।